ସବୁ ପ୍ରକାର ନଡ଼ାରେ ଭଲ୍ ହେସି ତା ମାନେ। ଏନ୍ତା 1000 କେପାସିଟି ଅଛେ। ଷ୍ଟେପ୍ ଏଟା 2 ନମ୍ବର ଷ୍ଟେପ୍ ଦେମା ହେବା ଏଇଟା। ପହେଲା ଯଦି ବିଡ଼ା ପୂର୍ବ ପଶ୍ଚିମ ପଡୁଛେ ଦେମା, ତାପରେ 6-7 ଦିନ ହେଲା ତା ମାନେ ତାର ସାଇଡ୍ ସାଇଡ୍‌ରେ ସବୁଆଡ଼େ ମକଡ଼ା ଜାଲ ଟାଇପ୍‌ର ହେଇଯିବା ତା ମାନେ। ମାଇସେଲିୟମ୍ 9337479173। ଆଜ୍ଞା ଜୁହାର, ମୁଇଁ ଶିବ ମାଝୀ, ଆପଣମାନେ ଦେଖୁଛନ୍ ଆପଣଙ୍କ ଚ୍ୟାନେଲ୍ କୋଶଲ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍। ଆମେ ଆଜି ଆସିଛୁଁ ଗୁଟେ ଛତି ଫାର୍ମ ଠାନ୍‌କେ। ଛତି ଫାର୍ମ କେନ୍ତା ସୁବିଧା ହେସି, କାଣା କେତେ କେନ୍ତା କରି ଛତି ଫାର୍ମ କରାହେସି, ଆଉ କେତେ ରେଟ୍ ଆଉ କେନ୍ତା କରି କରାହେସି, ଇ ପ୍ରୋସେସ୍ ଜାନ୍‌ମା। ଆଉ କେନ୍ ଗାଁନ ଆଉ କେନ୍ ଠାନେ ଜାନ୍‌ମା। ନମସ୍କାର। ନମସ୍କାର। ଆମର କୋଶଲ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ଆପଣଙ୍କର ଆଡ୍ରେସ୍ ଟିକେ ଦଉନ୍। ମୋର୍ ନାଁ ହଉଛେ ରାଜୁ ନାୟକ, ଆମର୍ ଗାଁ ହଉଛେ ଭଏଁସା। ଗାଁ ଭଏଁସା। ପାଟଣାଗଡ଼ ବ୍ଲକ୍, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତମେ କେତେ ଏରିଆରୁ ଛତି ଫାର୍ମ କରିଛ? ଆମରଟା ଅଧା ଏକର ହେଇଯିବା ଏଇଟା। ଅଧା ଏକର ହେଇଯିବା। କେତେ ବେଡ୍‌ର, ଟୋଟାଲ୍ ବେଡ୍ ପକେଇଛ? ଟୋଟାଲ୍ ତାମାନେ ଏନ୍ତା 1000 କେପାସିଟି ଅଛେ ତାମାନେ ପଡ଼ବାରଟା ବେଡ୍। 1000 କେପାସିଟିର ବେଡ୍ ପକେଇଛ ନି? କେତେ ଦିନିଆ ପୁରା ଏଇ ଆମର ଛତିଟା ପକଉଛ, କେତେ ଦିନିଆ ଆଉ କେତେ ଦିନିଆ ତ ହଉଛି? ଛତିଟା ତାମାନେ ତାର 15 ଦିନିଆ ଛତି ବାହାରି ଆସି। ବେଡ୍ ପକାବାର ଆରମ୍ଭ କରିକରି, ପହଲା ଦିନ ଷ୍ଟାର୍ଟିଂ 1ରୁ କରିକରି ଆରମ୍ଭ କରିକରି 15 ଦିନ ତକ୍ ତାମାନେ ଛତି ବାହାରସି ତାମାନେ। ଛତି ବାହାରସି। ଗୁଟେ ବେଡ୍‌ରେ କେତେ ଛତି ବାହାରୁଛି? ଗୁଟେ ବେଡ୍‌ରେ ପାଖାପାଖି ତାମାନେ ହେନ୍ତା 700-800 ଗ୍ରାମ ତକ୍ ବାହାରୁଛି ତାମାନେ। ଯେ ଆମର ସବୁ ସିଜନ୍‌ରେ ଅଲଗା ଅଲଗା ରେଟ୍ ଛତି ବାହାରୁଛେ କି ଖାଲି ଖରା ମାସେ ଏତ୍କି ବାହାରୁଛେ, ଅଷାଢ଼େ ତାର? ନାଇଁ, ସବୁ ସିଜନ୍‌ରେ ଅଲଗା ଛତି ବାହାରୁଛେ ତାମାନେ। କାଏଁ ଟେମ୍ପରେଚର୍ ଉପରେ ନିର୍ଭର କରସି କିନି ଇଟା ଛତି ଚାଷଟା। ବେଲେ ବେଶୀ ଖରା ହେଲେ ନୁହେଁ, ବେଶୀ ଥଣ୍ଡା ହେଲେ ନୁହେଁ, ତାର ମଝମଝିଆ ଟେମ୍ପରେଚର୍ ରହେଲେ ତାମାନେ ଠିକ୍ ଛତି ବାହାରୁଛେ ତାମାନେ ଇଟା। ବୋଇଲେ ଖରା ମାସେ ଟିକେ ହଁ, ଖରା ମାସେ ଟିକେ କମସି ଟିକେ ତାମାନେ। କମସି। ଆଉ ରେଟ୍ କେନ୍ତା କେନ୍ତା ରହୁଛି? ରେଟ୍ ବି ଏନ୍ତା ସିଜନ୍ ଜାନିକିନି ତାମାନେ କେତେଟା ତାମାନେ ବଢୁଥିସି, କେତେଟା କମୁଥିସି, ଅପ୍ ଡାଉନ୍ ହଉଥିସି ତାମାନେ। ଯେନ୍ ଆମର ଇ ଖରା ମାସେ ରେଟ୍ କେନ୍ତା ରହୁଛେ? ଖରା ମାସେ ଟିକେ ଠିକ୍ ରେଟ୍ ଆସି, ଖରା ମାସେ ଟିକେ ଛତି କମ୍ ଫୁଟୁସି ତ, ବେଲେ 300 ଟଙ୍କା ଯାଏସି ପାଖାପାଖି କେଜି ତାମାନେ। ଆଉ ବର୍ଷା ମାସେ ଟିକେ କମସି ତାମାନେ ଟିକେ। ଯେନ୍ ଛତି ତ କରୁଛ, ଛତି ବିକ୍ରି ଟା ଆମର ପ୍ରାୟ ଅସୁବିଧା ଆସି, ତମର ଲାଗି କେନ୍ତା ଅସୁବିଧା କେନ୍ତା ଅଛି? ନାଇଁ, ଆମରଟା କରି କରି ଇଟା 5-6 ବରଷ ହେଲାନ ତ, ବେଲେ ହେଥିର୍ଲାଗି ଚାଷୀମାନେ, ଇ ଆମର ଅଛନ୍ ବେପାରୀମାନେ ବେଲେ ସେଟିଂ ଅଛନ୍ ଯେନ୍ତା ଦେସୁନ୍ ତାମାନେ। ମାନେ ତମର ଠାନ୍‌କେ ନିଜେ ବେପାରୀ ଆସୁଛନ୍ ଆଉ ନିଜେ ନେଇଯାଉଛନ୍? ହଁ। ଆଉ ଇନ କାଣା ସୁବିଧା ତମର ଠାନେ? ଛତି ମଞ୍ଜି ତମେ ନିଜେ ଦେଇ ପାରୁଛ କେଁ? ହଁ, ଛତି ମଞ୍ଜି ବି ଯିଏ କହେଲା ଆମେ ଦେସୁଁ। ଛତି ମଞ୍ଜି ତମେ ଦେଉଛ ନି କେଁ? ହଁ। ଯାହାକେ ଦରକାର ବେଲେ ତମର ଫୋନ୍ ନମ୍ବର ଯେନ୍ ଦେଇଦେବ, ଟିକେ କହୁନ୍ ଯେ, ଯେ ମଗାଲେ ତମର ଠାନେ ଫୋନ୍ କରିକି ଛତି ମଞ୍ଜି ନେଇ ପାରବେ। ମୋବାଇଲ୍ ନମ୍ବର ହେଲା 9337479173। ବୋଇଲେ ଇ ନମ୍ବରରେ ଫୋନ୍ କରିକି ତମର ଯଦି ଛତି ମଞ୍ଜି ଯାହାକେ ଦରକାର କି ଛତି ଯାହାକେ ଦରକାର ବୋଇଲେ କଣ୍ଟାକ୍ଟ କଲେ ଆପଣ ଛତି ଦେଇ ପାରବେ? ହଁ, ହଁ। ଛତି ମଞ୍ଜି ଦେଇ ପାରବେ? ହଁ, ଦେଇ ପାରମା। ଆଉ ଯେତେ ଦରକାର ବୋଇଲେ ଆଗରୁ ଫୋନ୍ କଲେ ଆଭେଲେବୁଲ୍ ହଁ, ହଁ। ମିଲି ପାରବା ନି କେଁ? ହଁ, ମିଲି ପାରବା। ହଁ, ଆଉ ଛତି, ବୋଇଲେ ଛତି ବିଷୟରେ ଟିକେ ଜାନମା, ଆଗକେ କେନ୍ତା କରି କରସନ୍ ଟିକେ କହେବେ? ହଁ, ହଁ। ଦେଖୁନ୍, ଆମେ ଏଇ ଯେନ୍ ପ୍ରାୟ ଛତି ତ ନଡ଼ାରେ ବୋଲସନ୍, ନଡ଼ାରେ ଆଉ ପୁଆଁଲ୍ ହେସି ନି କେଁ ଛତା? ଯେ କେନ୍ ନଡ଼ାରେ ଭଲ୍ ହେସି କି ଛତି ଆମର ଯେନ୍ ସାଦା ପୁଆଁରେ ଭଲ୍ ହେସି? ନାଇଁ, ସବୁ ପ୍ରକାର ନଡ଼ାରେ ଭଲ୍ ହେସି ତାମାନେ। ଇହାଦେ ନଡ଼ା ତାମାନେ କାଟବାରଟା, ଆନବାରଟା ପରିଶ୍ରମ ବେଶୀ ପଡ଼ିଯାଉଛେ ତ। ବେଲେ ପୁଆଲେ ତାମାନେ ଆମେ କରୁଛୁଁ ତାମାନେ। ପୁଆଁରେ କରୁଛନ୍? ହୁଁ, ପୁଆଲେ ଟିକେ କମ୍ ହେସି, ବାକି ଭଲ୍ ହେସି ତାମାନେ ପୁଆଲ୍ ଥି ବି। ବୋଇଲେ ନଡ଼ା କଲେ ପଇସା କଷ୍ଟଟା ବେଶୀ ଖର୍ଚ୍ଚା ହେବା। ହଁ, ଟିକେ। ନଡ଼ା କଲେ ଛତି ବି ଟିକେ ଭଲ୍ ବାହାରସି, ବାକି ନଡ଼ା ଟିକେ ମିଲି ନି ପାରବା ତ ହେନ୍ତା। ବେଲେ ହେଥିର୍ଲାଗି ତାମାନେ ପୁଆଲ୍ ଥି ଆମେ କରୁଛୁଁ ତାମାନେ ଇହାଦେ ଇଟା। ତମେ କେନ୍ତା ନା ଟିକେ କରସ, ଟିକେ ପ୍ରୋସେସ୍ ଟିକେ ବତା। ପହେଲା ପୁଆଲ୍‌କେ ବିଡ଼ା ବାନ୍ଧବାର୍ ପଡ଼ବା, ଯେନ୍ ଇଟା ହଉଛେ ପୁଆଲ୍ ଗୁଡ୍ଡା। ପୁଆଲ୍‌କେ ନେସୁଁ ଆର୍ ବିଡ଼ା ବାନ୍ଧସୁଁ। ଯେ ତାମାନେ ଏଟାକେ ବନ୍ଧା ହେଇଯାଏ ତାମାନେ ଏଟା। ବନ୍ଧି ବନ୍ଧି କରି ବନ୍ଧା ହେଇଯାଏ ଏଟା। ତାକେ 1.5 ଫୁଟ୍ ସାଇଜ୍ ତାକେ କାଟସୁଁ ତାମାନେ ତାକେ ହେତକ। ଯେନ୍ତା ଏଟା କାଟଲା ପରେ ତାମାନେ ଏନ୍ତା ହେବା ତାମାନେ ଏଟା। 1.5 ଫୁଟ୍ ସାଇଜ୍ ଏଟା କଟା ହେଇଛେ, ତାର୍ ନାପ୍ ଅଛେ ଏଟା ହେନ। ନାପ୍ ଏଟା ତାମାନେ କଟା ହେଇଛେ ତାମାନେ ଏଟା। ତାପରେ ଏଟାକେ ନେସୁଁ ଆର୍ ଟାଙ୍କି ଥି ବୁତରାସୁଁ ହେତକର୍। ଏଟାକେ 12 ଘଣ୍ଟା ଟାଙ୍କି ଥି ବୁତରାବାର୍ ପଡ଼ବା। ଯେନ୍ଟା କି ତାମାନେ ବ୍ଲିଚିଂ, ବାଭିଷ୍ଟିନ୍ ଆଉ ଚୁନ୍ ଦେଇକି ତାକେ ବୁତରାବାର୍ ପଡ଼୍ସି ତାମାନେ 12 ଘଣ୍ଟା। 12 ଘଣ୍ଟା? ହଁ, 12 ଘଣ୍ଟା ପରେ ତାକେ କାଢ଼ି ଦେସୁଁ ହେତକର୍। ତାକେ ଠିଆ ଠିଆ କରି ରଖିଦେସୁଁ ତାକେ, ଯେନ୍ ତାର୍ ପାଏନ୍ ତାମାନେ ସବୁ ନିଝି ଯାସି। ତାପରେ ତାକେ ତାମାନେ ହେତକର୍ ହାତେ ଚିପି ଦେଖ୍ସୁଁ, ଯଦି ହାତେ ଉଦା ଉଦା ଲାଗୁଥିବା, ପାଏନ୍ ନି ଥିବା, ତାହାକେ ନେସୁଁ, ବେଡ୍ ପକାସୁଁ ହେତକର୍। ବେଡ୍ ପକାସୁଁ। ହଁ। ଛତି ପ୍ରୋସେସ୍ ଟିକେ କହୁନ୍, ବତ, କେନ୍ତା କରି କରସନ୍ ଟିକେ କହେବ। ପହେଲା ସେ ବିଡ଼ା ଯେନ୍ ବୁତରା ହେଇଥିଲା, ତାମାନେ ପାଏନ୍ ନିଝି ଯାଇଥିଲା, ତାହାକେ ଇଟା ଅନା ହେଇଛେ ଇଟା, ତାହାକେ ବେଡ୍ ପକାମା ତାମାନେ ଇଟା। ପହେଲା ବିଡ଼ା ଗୁଟେ ଗୁଟେ ଦେବାକେ ପଡ଼ବା ତାମାନେ ଇନ। ବିଡ଼ା ମୁଟା ଜାନିକରି ଦରକାର ପଡ଼େ ତିନିଟା ବି ଖାଏସି, ଆର୍ ଦରକାର ପଡ଼େ ଚାରିଟା ବି ଖାଏବା ତାମାନେ, ବିଡ଼ା ମୁଟା ଜାନିକରି ତାମାନେ। ପହେଲା ଇଟା ବିଡ଼ା ମୁଟା ମୁଟା ଅଛେ, ବେଲେ ତିନିଟା ବିଡ଼ା ଦିଆ ହେଇଛେ। ତାପରେ ଇଟା ହେଲା ସେ ଛତି ମଞ୍ଜି ତାମାନେ ଇଟା। ଛତି ମଞ୍ଜି ଇହାଦେ ତାର୍ ଉପରେ ଦେମା ତାମାନେ ଇଟା ଦେଖ। ତାମାନେ ତାହାକେ ଛତି ମଞ୍ଜି ଛୋଟ୍ ଛୋଟ୍ ଖଣ୍ଡ କରା ହେଇଛେ, ଆର୍ ଚାରି ସାଇଡ୍‌ରେ ଦିଆ ହେଇଛେ ତାମାନେ ତାହାକେ। ତାହାକେ ତାମାନେ ତାର୍ ଖାଦ୍ୟ ହିସାବେ ତାମାନେ ଚୋକଡ଼ ଆଏସି, ଚୋକଡ଼ ତାର୍ ଉପରେ ଦେମା ତାମାନେ। ଚୋକଡ଼ ବୋଲେ କାଣା କାଣା ଏଥି ଅଛେ? ଚୋକଡ଼ ତାମାନେ ଗହମର ଭୁସା ମୁଗ ତାମାନେ ଏଟା ମିଶା ହେଇଛେ ତାମାନେ ଏଟା। ମାର୍କେଟ୍‌ରେ ତାମାନେ ମିଲସି ଚୋକଡ଼ଟା, ସେ ଅନା ହେଇଛେ ତାମାନେ ଏଟା ତାକୁ। ପହେଲା ଷ୍ଟେପ୍ ହେଲା, 2 ନମ୍ବର ଷ୍ଟେପ୍ ଦେମା ହେବା ଏଟା। ବୋଲେ ଇଆଡ଼୍ ସିଆଡ଼୍ ଏନ୍ତା ସାଇଡ୍ ସାଇଡ୍‌କେ ଦିଆ ହେସି ନି? ପହେଲା ଯଦି ବିଡ଼ା ପୂର୍ବ ପଶ୍ଚିମ ପଡୁଛେ, ତାର ଉତ୍ତର ଦକ୍ଷିଣ ପଡ଼ବା ତାମାନେ ହେତକୁ। ଇଟା 2 ନମ୍ବର ଷ୍ଟେପ୍ ହେଲା, 2 ନମ୍ବର ଷ୍ଟେପ୍‌ରେ ଫେର୍ ଏନ୍ତା ମଞ୍ଜି ଦେମା। ଏ 2 ନମ୍ବର ବି ହେଇଗଲା, ତାର୍ ଇହାଦେ 3 ନମ୍ବରଟା ଦେମା ହେତକୁ। 3 ନମ୍ବର ଷ୍ଟେପ୍‌ରେ ବି ପୁରା ହେନ୍ତା ମଞ୍ଜି ଦେମା ଇହାଦେ ହେତକୁ। 3 ନମ୍ବର ଷ୍ଟେପ୍‌ରେ ମଝି ବି ମଞ୍ଜି ଦେଲେ ବି ଚଲବା, କାରଣ ଇହାଦେ ଧାମା ଗୁଟେ କିନି। ବେଲେ ମଝି ମଝି ଦିଆ ହେଇଛେ ତାମାନେ। ତାର୍ ଖାଦ୍ୟ ଫେର୍ ସେ ଯେନ୍ତା ଦୁସ୍ନା ଫେର୍ ଚୋକଡ଼ ଦେମା ଫେର୍ ହେତକ ମଞ୍ଜି ଉପରେ। ଯେନ୍ ଇଟା ତ ତାହାକେ ଧାମା ହେବା ତାମାନେ ତାହାକେ। ଇଟା ଇହାଦେ ବେର୍ ହେଇଗଲା ହେତକର୍। ଆମେ ଇଟା ତିନ୍ ଷ୍ଟେପ୍ ଦେଇକି ଇଟା କରୁଛୁଁ, ଅଧା ଲୋକମାନେ ତାମାନେ ଚାର୍ ଷ୍ଟେପ୍ ଦେଇକି ବି କରସନ୍ ତାମାନେ। ଯେ ଯେନ୍ତା ସୁବିଧା ହେଲା କରସନ୍ ତାମାନେ ତାକର୍ ହିସାବେ। ଚାର୍ ଷ୍ଟେପ୍। ନାଇଁ, ଛତିର୍ ଲାଗି ତାର୍ ଅସୁବିଧା କାଣା, ଏନ୍ତା ଚାଟି ମାଟି ଲାଗି କାଣା ଗୁଟେ ସୁବିଧା ଅଛେ? ଚାଟି ଫାଟି ତାମାନେ ହେତ୍କି ବେଶୀ ନି ହୁଅନ୍ ତାମାନେ ତାକେ। ହେଲା କିଛି ନି, ତାର୍ ପ୍ରୋବ୍ଲେମ୍ ନ କିଛି। ହଁ, ତାର୍ ଯଦି ଉଇ ହେବେ ବୋଇଲେ ହେତଲେ ତାମାନେ ଏଇ ବଉଁଶ୍ ଦିଆ ହେଇଛେ, ତାର୍ ତଲେ ତାମାନେ ଇଟା ଦିଆ ହେଇଛେ, ଯଦି ଉଇ ନି ହେବେ ବୋଇଲେ ତାମାନେ। ଖାଲି ଛତିର୍ ଲାଗି ଉଇକେ ଡର୍? ହଁ। ଆର୍ ତାର୍ ପରେ ଚାଟିକେ ଏନ୍ତା କିଛି ଡର୍? ହଁ, ଚାଟି ମାଟି ହେନ୍ତା ନି ଆସନ୍ ତାମାନେ ଏଟା। ବେର୍ ହେଇଗଲା, ତାପରେ ତାକେ ଜରିରେ ଢାପି ଦେମା ଏଟାକେ ହେତକ। ଜରି ଢାପି କେତେ ଦିନ ପରେ ତାରେ ଆମେ ଏଟା କର୍ମା? ଜରିରେ ଢାପି ଦେମା, ତାପରେ 6-7 ଦିନ ହେଲା ତାମାନେ ତାର୍ ସାଇଡ୍ ସାଇଡ୍‌ରେ ସବୁଆଡ଼େ ମକଡ଼ା ଜାଲ୍ ଟାଇପ୍‌ର ହେଇଯିବା ତାମାନେ, ମାଇସେଲିୟମ୍ ବୋଲସନ୍, ସେଟା ହେଇଯିବା। ତାପରେ 7 ଦିନ ପରେ ତାକେ ଦେଖବାର୍ ପଡ଼ବା ହେତକ। ଯଦି ବେଶୀ ମାଇସେଲିୟମ୍ ଯଦି ସବୁଆଡ଼େ ମାରି ଯାଇଛେ, ବେଲେ ଛତି ଟିକେ କମ୍ ଫୁଟସି, ବେଲେ ଟିକେ ତାହାକେ ତାମାନେ ଘଣ୍ଟେ 2 ଘଣ୍ଟା ଟିକେ ଶୁଖେଇ ଦେବାର୍ ପଡ଼ବା। ତାପରେ ଫେର୍ ତାହାକେ ଢାପି ଦେବାର୍ ପଡ଼ବା ହେତକ। ସେ ଘଣ୍ଟେ 2 ଘଣ୍ଟା ଖୁଲା ବେଲେ ଶୁଖି ଯାଇଛେ ବେଲେ ପାଏନ୍ ଦେବାର୍ ପଡ଼ବା। ଆଉ ଯଦି ନି ଶୁଖି ବେଲେ ଫେର୍ ତାହାକେ ହେନ୍ତା ଢାପି ଦେବାର୍ ପଡ଼ବା ହେତକ। ତାପରେ 7 ନମ୍ବର ଦିନୁ ଆରମ୍ଭ ହେଇକି ଦେଖ, 10 ନମ୍ବର ଦିନୁ ତାମାନେ ଦାନା ଦାନା ଛୋଟ୍ ଛୋଟ୍ ସୁର୍ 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 ହେବା ତାମାନେ। ତାପରେ ହେତକ 12ରୁ 15 ଦିନ ଭିତରେ ତାମାନେ ଟେମ୍ପରେଚର୍ ଠିକ୍ ପାଏବା ବେଲେ 12ରୁ 15 ଦିନ ତକ୍ ତାମାନେ ଛତି ତାମାନେ ବାହାରିବା ହେତକ। ତାରେ ଆମର ଇଟା ତ ଛତି ହେଇ, ଛତି ହେଇ କହୁଛନ୍। ତାର ପୁଆଲ ତାର ୱେଷ୍ଟ ହେଇଯିବା ନା କି ତାର କାଣା ଇଟା? ନାଇଁ, ଇଟା ତାମାନେ ପୁଆଲ ତାମାନେ ସବୁର କିଛି ଛତି ବାହାରିଛି କି ନି। ବେଲେ ତାମାନେ ପୁଆଲ ୱେଷ୍ଟ ହେଇଯିବା, ତାହା ଇଟାକେ ନେଇକି ତାମାନେ ଗୁଡ଼ିଆନ ଫିକି ଦେମା ହେତକ। ଯେନ୍ ତାମାନେ ଅହାତିଆ କଣ ମାନେ ଥିବା ହେତକ, ପୁଆଲ ଛତି କାଣା 100% ତାମାନେ ଛତି ବାହାରି ନି ପାରେ ତାମାନେ ଏଟା। ତାମାନେ 50% ଖଣ୍ଡେ ବାହାରିବା, 50 କି 60% ବାହାରିବା। ଆଉ ବାକି ଯାହା ରହିଗଲା ତାମାନେ ସେଟା 10-20% ତାମାନେ ବାକିଟା ଫିକି ଦେଲେ ତାମାନେ ଯେନ୍ଟା ପାଏନ୍ ନି ପାଏଲେ ଥୁରେ ମୁରେ ବାହାରସି ତାମାନେ। ସେଟା ଏନ୍ତା ଯେନ୍ ଅଲଗା ଦେଇଥିମା, ହଁ। ତାର କାମ ଲାଗ୍ବା କେଁ? ନାଇଁ, ଇଟା ତାମାନେ ସେ ଯେନ୍ ସାଇଡ୍ ନେ ଗଦେଇ ଦେମା, ସେ କମ୍ପୋଷ୍ଟ ହେବା ତାମାନେ। ମାନେ ଖତରେ। ହଁ, ଖତରେ ପରିଣତ ହେବା ତାମାନେ। ଖତରେ କଲେ ଆମେ ଯେନ୍ ଜମି ବାଡ଼ି ଆରାମସେ ଚାଷ କରିପାରବା, ନାଇଁ କେଁ? ହଁ। ଯେ ଆମର୍ ଯଦି ନୂଆ ଚାଷୀ, ଜଣେ ନୂଆ ଯଦି ଛତି ଚାଷ କରବା ବୋଲେ ତାକେ ଟିକେ ଆଡଭାଇସ୍ ଟିକେ ଦଉନ୍, କେନ୍ତା କେନ୍ତା କରି ବୋଲେ କଲେ ଲାଭ ପାଇ ପାରବେ, କେନ୍ତା ଯୋଗାଯୋଗ କରି ପାରବେ? ଆମର୍ ନ ଯୋଗାଯୋଗ କଲେ ତାମାନେ ଆମେ ସବୁ ତାମାନେ ବତେଇ ଦେଇ ପାରମୁ ସେମାନକୁ। ବତେଇ ଦେଇ ପାରବେ? ହଁ। ଆଉ ଯଦି ଜଣେ ଚାଷୀ ଚାଷ କଲା, ଯଦି ତାର ଯଦି ବିକ୍ରି ଭାଟି ନି ହେଲା, ତାର ସୁବିଧା ଟିକେ ବୋଲେ ଆପଣ ଯୋଗାଯୋଗ କରି ପାରବେ କେନ୍ତା? ହଁ, ସେମାନେ ବି ଯୋଗାଯୋଗ କରି ପାରବେ। ଯୋଗାଯୋଗ କରି ପାରବେ। ଆଉ ଏନ୍ତା ନିଜର ଯଦି ମଞ୍ଜି ଆଉ ଯଦି ଜାନବାର୍ ଲାଗି, ଯଦି ଛତି କେନ୍ତା କରି କରସନ୍ ଜାନବାର୍ ଲାଗି ବୋଲେ ଶିଖେଇ ପାରବେ ନି କେଁ? ହଁ, ହଁ, ହଁ। ତାପରେ ଯଦି ଜଣେ ନି ଜାନବାର୍, ଯଦି ଆସବେ ଇନ ଟ୍ରେନିଂ ବୋଲେ ବତେଇ ବୁତା ଦେବାର୍ ଲାଗି ପାରବେ। ହଁ, ହଁ, ବତେଇ ଦେଇ ପାରମୁ। ଦେଖୁନ୍, ଯଦି ଏହା ଦେଖୁନ୍ ତ ପ୍ରାୟ ଛତି ଚାଷ ଲାଗି, ପ୍ରାୟ ଛତି ଚାଷ କରବାର୍ ଲାଗି ସଭେ ଉତ୍ସାହିତ ହଉଛନ୍। ଯଦି ଯାହାର ଯଦି ନୂଆ ଚାଷୀ ଛତି ଫାର୍ମ ଚାଷ କରବାର୍ ଇଚ୍ଛୁକ ହନ୍ ବୋଲେ, ମଞ୍ଜି ପାଇପାରବେ ଇନ ଛତି, ଆଉ ଯଦି ଯାହାକେ ଛତି ଦରକାର, ଛତି ବି ପାଇପାରବେ। ଆମେ ଡିସ୍କ୍ରିପ୍ସନ୍‌ରେ ନମ୍ବର ଦେମୁ, ସାର୍‌ଙ୍କ ନମ୍ବର ଦେମୁ, ସେ ଫୋନ୍ କରୁନ୍, ପଚରଉନ୍, ଆଉ ମଞ୍ଜି ଦରକାର ବେଲେ ବି ଫୋନ୍ କରିକି ପଚରି ପାରବେ। ଆଉ ଏନ୍ତା ଆମର୍ ଚାଷ୍ ବାସ୍ ବାବଦରେ ଭିଡ଼ିଓକେ ଦେଖୁନ୍, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ କରବାର୍ ନି ଭୁଲବେ। ଆମର୍ କୋଶଲ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆଉ ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ, ଜୟ କୋଶଲ।